Welcome to my channel couple HK ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ଭିଡିଓରେ ନୂଆ ନୂଆ ଆଇଡିଆ ନେଇକରି ଆସିଛେଁ। ତ ଦେଖୁନ୍, ଆମେ ଜୁତି ଯେତେବେଲେ ସଫା କରି କରି ସୁଖାସୁଁ ତ ପଡ଼ିଦେସି। ତ ସେଟା ନି ପଡ଼ବାର୍ ଲାଗି କାଣା କର୍ମା, ଆମେ ଏନ୍ତା କ୍ଲଥ୍ କ୍ଲିପ୍ ଗୁଟେ ଲଗେଇଦେମା। ଆଉ କ୍ଲଥ୍ କ୍ଲିପ୍ ଲଗାଲେ ଇଆଡ଼େ ସିଆଡ଼େ ନି ପଡ଼େ ଆଉ ବହୁତ ହି ବଢ଼ିଆ ହିସାବେ ଏନ୍ତା ଶୁଖି ପାରବା। ତ ଆମେ ଏନ୍ତା ତଲ୍ କରି କରି ସୁଖାସୁଁ ବେଲେ ଜୁତିଟା ଭଲ୍ ଶୁଖ୍‌ସି। ତ ଦେଖୁନ୍, ନେକ୍ସଟ ଆଇଡିଆ କାଣା ଅଛେ। ଏନ୍ତା ସ୍କ୍ରୁଭର ଗୁଟେକେ କଇଁଚିରେ ହଉ କି ଯେନ୍ଥି ବି ହଉ, ଏନ୍ତା ହୋଲ୍ କରିଦେବେ। ଆଉ ଦେଖୁନ୍, ଇଟା ଉନ୍ ନେଇଯାଇଛେଁ। ଆପଣଙ୍କର୍ ପାଖେ ସୂତା ଥିବା ହେଲେ ବି ସୂତା ନେଇଯିବେ ଆଉ ଏନ୍ତା ହୋଲ୍ ଭିତରେ ଢୁକେଇ ଦେବେ ଆଉ ଇଟାକେ ଏନ୍ତା ବାନ୍ଧିଦେମା। ଦେଖୁନ୍, ଏନ୍ତା ହିସାବେ ବାନ୍ଧିଦେବେ। ଆଉ ଇଟା କାଣା କର୍ମା, ଦେଖୁନ୍, ଆମେ ଯେତେବେଲେ ବାସନ୍ ମାଜସୁଁ ଆଉ ସ୍କ୍ରୁଭରଟା ସେହି ସାବୁନରେ ରଖିଦେଇଥିସୁଁ ପାନ୍ ପାନ୍ ହେଇକରି, ତ ବେଶୀ ଦିନ୍ ତକ୍ ଲାଷ୍ଟିଂ ନି କରେ। ତ ଆମେ ଯେତେବେଲେ ବାସନ୍ ମାଞ୍ଜି ସାର୍ମା, ତାର୍ ପରେ ଏନ୍ତା ହିସାବେ ଉଲେଇ ଦେମା ହେଲେ ପାଏନ୍‌ଟା ବି ସବୁ ତଲକେ ପଡ଼ିଯିବା ଆଉ ସ୍କ୍ରୁଭରଟା ବହୁତ ଦିନ୍ ତକ୍ ଲାଷ୍ଟିଂ କରବା, ଯେନ୍ଟା କି କମ୍ ଦିନ୍ ଥି ସରି ଯାଏସି। ଏନ୍ତା ରଖଲେ ଟିକେ ବେଶୀ ଦିନ୍ ଯିବା। ତାର୍ ପରେ ନେକ୍ସଟ ଆଇଡିଆକେ ଯିମା। ତ ଦେଖୁନ୍, ଏନ୍ତା ପାଏନ୍ ଟିକେ ନେଇଯାଇଛେଁ ଆଉ ତାର୍ ପରେ ଦେଖୁନ୍, ଇ ପାଉଡରକେ ମିଶେଇ ଦେଲି। ଆଉ ତାର୍ ପରେ ଆମେ ବର୍ନରକେ ତାର୍ ଭିତରେ ଡୁବେଇ ଦେମା। ଆଉ ବର୍ନରଟା ଯେନ୍ତା ପାଏନ୍ ଥି ଭଲ୍ କରି ଭିଜି ଯିବା, ହେନ୍ତା ହିସାବେ ଆମେ ବ୍ରଶରେ ଦେଖୁନ୍, ଏନ୍ତା ଟିକେ ଜଷ୍ଟ 5-10 ମିନିଟ୍ ରଖିଦେମା। ଆଉ ତାର୍ ପରେ ଆମେ ବ୍ରଶରେ ସଫା କର୍ମା। ତ ଫ୍ରେଣ୍ଡ ମାନେ, ଦେଖୁନ୍, ପାଏନ୍‌ଟା ବି କେନ୍ତା ମଇଲା ହେଇଯାଇଛେ ଆଉ ଆମର୍ ଯେନ୍ ବର୍ନରଟା ନା, ସେଟା ଇଜିଲି ବେଶୀ ଆମକୁ ରଗଡ଼ି ନି ପଡ଼େ, ବ୍ରଶରେ ଟିକେ ଜଷ୍ଟ ରଗଡ଼ି ଦେଲେ ସଫା ହେଇଯାଏସି। ତ ଫ୍ରେଣ୍ଡ ମାନେ, ଯେନ୍ ପାଉଡରଟା ମୁଇଁ ପାଣିରେ ଦେଇକରି ବର୍ନର ଯେନ୍ଟା ସଫା କରିଛେଁ, ସେ ପାଉଡରଟା ଭିଡିଓଟା ଦେଖୁଥୁନ୍, ମୁଇଁ ଲାଷ୍ଟରେ ବତାବି କେନ୍ତା କେନ୍ତା ହିସାବେ ବନା ହେଇଛେ। ତ ଦେଖୁନ୍, ବର୍ନରଟା ବହୁତ ହି ବଢ଼ିଆ ହିସାବେ ସଫା ହେଇଗଲା ଆଉ ପାଏନ୍‌ଟା ଦେଖୁନ୍ କେତେ କଲା ବାହାରଲା। ତ ତାର୍ ପରେ ଆମେ ସଫା ପାଏନ୍ ନେଇଯିମା ଆଉ ସଫା ପାଏନ୍‌ରେ ବର୍ନର ମାନକୁ ଧୁଇଦେମା। ତ ଏନ୍ତା ହିସାବେ ଆମେ ସଫା କଲେ କାଣା ହେସି ନା, ଆମେ ଯେତେବେଲେ ଗ୍ୟାସ୍ ଚୁହ୍ଲା ଜାଲସୁଁ ବର୍ନରରେ, ଗ୍ୟାସ୍‌ଟା ଯଦି ନି ବାହାରବା, ହୋଲ୍‌ଟା ମୁଞ୍ଜି ହେଇଯାଇଥିବା ହେଲେ କାଣା ହେସି କି ଆମର୍ ଗ୍ୟାସ୍‌ଟା ବି ବେଶୀ ସରି ଯାଏସି। ଆଉ ଏନ୍ତା କରିଦେଲେ ଗ୍ୟାସ୍‌ର ଖର୍ଚ୍ଚା ବି କମ୍ ହେଇଯିବା, ସବୁ ହୋଲ୍ ପୁରା କ୍ଲିୟର୍ ହେଇଯିବା। ତ ଫ୍ରେଣ୍ଡ ମାନେ, ଦେଖୁନ୍, ଏନ୍ତା ହିସାବେ ଆପଣମାନେ ଟିକେ ଟିକେ ଆଇଡିଆ ଲଗାବେ ହେଲେ ଆପଣମାନଙ୍କର ଗ୍ୟାସ୍ ବି ବଚତ୍ ହେଇପାରବା। ତ ଦେଖୁନ୍, ଆମେ ପାଉଡରଟା କେନ୍ତା ବନାଲା। ତ ଇ ପାଉଡରଟା କେନ୍ତା ବନାଲା, ଆପଣମାନକୁ ବତେଇ ଦଉଛେଁ। ତ ଦେଖୁନ୍, 1 ଚାମଚ ଲୁଣ ନେଇଯିବେ, ତାର୍ ପରେ 1 ଚାମଚ ସର୍ଫ ନେଇଯିବେ, ଆଉ ଇନୋ ଗୁଟେ ପକେଟ୍ ନେଇଯିବେ। ତ ଦେଖୁନ୍, ଏନ୍ତା ତିନ୍‌ଟା ଜିନିଷ୍ ଆମେ ମିଶେଇ କରି ଇଟା ବନାମା। ତ ଏ ତିନିଟାକେ ଏନ୍ତା ମିଶେଇ ଦେମା, ତାର୍ ପରେ ଗ୍ରାଇଣ୍ଡରରେ ପାଉଡର କରିଦେମା, ଆଉ ପାଉଡର କରି ସାରଲା ପରେ ସେଟାକେ ୟୁଜ୍ କର୍ମା। ତ ଏନ୍ତା ପାଉଡର କରିଦେମା ଆଉ ଆମେ ଗୁଟେ ଡବାରେ ରଖିଦେଇଥିମା ହେଲେ ଯେତେବେଲେ ଆମକୁ ଦରକାର ସେ ଟାଇମରେ ୟୁଜ୍ କରିପାରମା। ନେକ୍ସଟ ଆଇଡିଆରେ ଏନ୍ତା କପଡ଼ା ଗୁଟେ ତଲେ ରଖିଦେମା, ତାର୍ ପରେ କପ୍ ମାନକୁ ରଖିଦେମା। ଆମେ ଯେତେବେଲେ ଚା କଫି ଢାଲସୁଁ ସେଟା ପଡ଼ିଦେସି, ତ ଏନ୍ତା କପଡ଼ା ଗୁଟେ ରଖିକରି ଆମେ ଚା କଫି ରଖମା ହେଲେ ମଇଲା ନି ହୁଏ। ତାର୍ ପରେ କପଡ଼ାକେ ନେଇକରି ୱାଶ୍ କରିଦେମା। ତାର୍ ପରେ ଦେଖୁନ୍, ଆମର୍ ମେନ୍ ଆଇଡିଆକେ ଆସ୍ମା। ତ ମେନ୍ ଆଇଡିଆଟା ଅଛେ ଆମର୍ ଜ୍ୟାକେଟ୍ କେନ୍ତା ଆମେ ବିନା ଭିଜେଇ କରି ସଫା କରି ପାରମା। ଆଉ ଜ୍ୟାକେଟ୍‌ଟା ବି ବହୁତ ହି ମୁଟା ଥିସି, ତ ସେଟା ମୁଟା ଥିସି ବେଲେ ଆମେ ହଠାତ୍ କେନ୍‌କେ ଯିବାର୍ ଥିବା, ତ ସେ ଟାଇମରେ ଆମେ ଭିଜେଇ ଦେଲେ ପିନ୍ଧି ନି ପାରୁ। ଆଉ ଆମର୍ ଯେନ୍ ଜ୍ୟାକେଟ୍‌ଟା ଥିବା ସେଟା ବି ବହୁତ ହି ସ୍ମେଲ୍ ହଉଥିସି, ବେଶୀ ଦିନ୍ ତକ୍ ପିନ୍ଧିଥିଲେ, ମଇଲା ହେଇଯାଇଥିଲେ। ତ ସେଟା ସ୍ମେଲ୍ ବି ନି ଆସେ ଆଉ ସଫା ବି ହେଇଯିବା। ତ ଦେଖୁନ୍, ଏନ୍ତା ପାଉଡର ନେଇଯିବେ। ଆଉ ପାଉଡର ତ ସମସ୍ତଙ୍କର୍ ପାଖେ ଇଜିଲି ଥିସି। ଆମେ କେନ୍ ଗାଁ ଯାଇଥିମା କି ଘରେ ଥିମା ହେଲେ ଆମେ ଯେନ୍ତା ହେଲେ ବି ପାଉଡର ରଖିଥିମା। ତ ଏନ୍ତା ମଇଲା ହେଇଯାଇଥିଲେ ଆମେ ପାଉଡର ଟିକେ ସବୁଆଡ଼େ ଦେଇଦେମା ଆଉ ବ୍ରସ୍‌ରେ ଟିକେ ଟିକେ ଘଷିଦେମା। ତ ଫ୍ରେଣ୍ଡ ମାନେ, ଏନ୍ତା ଭିଜେଇ ଦେମା ହେଲେ ଏଥର ତ ଯେନ୍ ବତରିଆ ପାଗ୍ ହଉଛେ ଯେ ଭିଜେଇ ଦେଲେ ଶୁଖେନି। ତ ହଠାତ୍ ଆମକୁ ଆଜକା ଯିବାର୍ ଅଛେ ହେଲେ ଆମେ ଏଟା ଏନ୍ତା ହିସାବେ ସଫା କର୍ମା। ଦିନେ ଥି ଯିବାର୍ ଅଛେ ହେଲେ ତ ଆମେ ସଫା କରି କରି ଶୁଖେଇ କରି ଆମେ ପିନ୍ଧି କରି ଯାଇ ନି ପାରୁଁ। ତ ଏନ୍ତା ପାଉଡର ଦେଇକରି ବ୍ରସ୍‌ରେ ଘଷି ଦେବେ ତ ଇଜିଲି ମଇଲାଟା ବି ଛାଡ଼ି ଯାଏସି ଆଉ ତାର୍ ସ୍ମେଲ୍ ବି ନି ଆସେ। ତ ଦେଖୁନ୍, ଏନ୍ତା ହିସାବେ ଘଷି ଘଷି ଆମେ ଏଟା ଟିକେ ଏନ୍ତା ଭଲସେ ଘଷି ଦେମା ସବୁଆଡ଼େ। ଏନ୍ତା ଭିତର୍ ସାଇଡ୍‌ରେ ବି ଆମେ ପାଉଡର ଦେଇକରି ଘଷିଦେମା। ତ ଆପଣମାନେ ଯେନ୍ସି ବି ପାଉଡର ନେଇପାରବେ। ତ ଦେଖୁନ୍, ଯେନ୍ ଜାଗାରେ କଲର୍‌ରେ ବି ବହୁତ ହି ସ୍ମେଲ୍ ହେସି, ତ କଲର୍‌ରେ ବି ଏନ୍ତା ଦେଇକରି ଏଟାକେ ଘଷିଦେବେ, ମଇଲା ବି ଛାଡ଼ିଯିବା ଆଉ ଯେନ୍ ଖରାପ ସ୍ମେଲ୍ ହଉଥିସି ସେଟା ବି ସ୍ମେଲ୍ ନି ହଏ। ଏନ୍ତା ମୁଟା ଜ୍ୟାକେଟ୍ ତ ଆମେ ପାଏନ୍ ଥି ଭିଜେଇ ଦେଲେ ଶୁଖବାର୍ ଲାଗି ଆମକୁ ବହୁତ ଦିନ ଲାଗ୍ସି। ତ ଦେଖୁନ୍, ଏନ୍ତା ପାଉଡର ଲଗେଇ ସାରଲା ପରେ ଇଟା ଆପଣମାନେ ଭାବୁଥିବେ, ପାଉଡର ଲଗେଇଦେଲେ ବି କାଇଛେ ସଫା ଦିସ୍ଲା, ହେନ୍ତେ ତ ମଇଲା ଦିଶୁଛେ। ତ ଆମେ ସେଟାକେ ସଫା କରବାର୍ ଲାଗି କାଣା କର୍ମା, ଏନ୍ତା ପାଏନ୍ ଟିକେ ନେଇଯିମା ଆଉ ସୁତି କପଡ଼ା ନେଇଯିବେ। ଆଉ ସୁତି କପଡ଼ାକେ ଏନ୍ତା ପାଏନ୍ ଥି ବୁଥି କରି ଆମେ ପାଏନ୍‌କେ ଚିପି ଦେମା। ଜଷ୍ଟ ଟିକେ ଟିକେ କପଡ଼ାରେ ପାଏନ୍ ରହେବା ହେନ୍ତା ହିସାବେ। ଆଉ ତାର୍ ପରେ ଯେନ୍ ପାଉଡର ଲାଗିଛେ ସେଟାକେ ଆମେ ଜ୍ୟାକେଟ୍‌ର ଉପରେ ଏନ୍ତା ହିସାବେ ପୁଛିଦେମା। ପୁଛିଦେମା ବେଲେ କାଣା ହେବା ନା, ଯେନ୍ ପାଉଡର ଆମେ ଦେଇକରି ବ୍ରସ୍‌ରେ ଘଷିଥିଲା, ସେ ପାଉଡର ଥି ଯେତ୍‌କି ବି ମଇଲା ଥିଲା ସବୁ ପାଉଡରରେ ବାହାରି ଯାଏସି ଆଉ ସବୁ ସ୍ମେଲ୍ ବି ପଲେଇଯିବା, କାଏଁକି ପାଉଡରଟା ବି ବହୁତ ବଢ଼ିଆ ସେଣ୍ଟ ଆସୁଥିସି। ତ ଯେନ୍ ପାଉଡର, ସବୁ ପାଉଡର ତ ସେଣ୍ଟ ଆସୁଥିସି, ତ ଯେନ୍ ପାଉଡର ବି ଏନ୍ତା ଦେଇଦେଲେ ବି ଭଲ୍ ମାନେ ସ୍ମେଲ୍ ଆସ୍‌ବା। ତ ଦେଖୁନ୍, ଆମେ ଏନ୍ତା ସବୁଆଡ଼େ ଟିକେ ଟିକେ ଏନ୍ତା ପୁଛିଦେମା। ଏନ୍ତା ପୁଛିଦେଲେ ବହୁତ ହି ବଢ଼ିଆ ହିସାବେ ସଫା ହେଇଯାଏସି। ଯେତ୍‌କି ବି ପାଉଡର ଥିବା ସେଟା ଜଣା ନି ପଡ଼େ କି ପାଉଡର ଆମେ ଲଗେଇକରି ମଇଲା ସଫା କରିଛୁଁ ଟା। ତ ଦେଖୁନ୍, କେତେ ସୁନ୍ଦର ସଫା ହେଇଗଲା। ତାର୍ ପରେ ଯେନ୍ ଟିକେ ଟିକେ ଜଷ୍ଟ ପାଏନ୍ ପାଏନ୍ ଯେନ୍ ରହିଯାଇଛେ, ମାନେ ଆମେ ଓଦା କପଡ଼ାରେ ପୁଛିଛୁଁ, ତ ସେଇଟା ଆମେ କାଣା କର୍ମା, ଟିକେ ଆମେ ଫ୍ୟାନ୍ ଚଲେଇକରି ରଖିଦେମା ଜଷ୍ଟ 5-10 ମିନିଟ୍ ହେଲେ ଆମର୍ ଜ୍ୟାକେଟ୍‌ଟା ଶୁଖିଯିବା। ତ ଦେଖୁନ୍, ଟିକେ ଟିକେ ଜଷ୍ଟ ମାନେ ପାଏନ୍ ପାଏନ୍ ହେଇଛେ। ତ ଆମକୁ ଖରାରେ ବି ଶୁଖେଇ ନି ପଡ଼େ, ଏନ୍ତା ଫ୍ୟାନ୍‌ରେ ଟିକେ ଶୁଖେଇ ଦେଲେ ଶୁଖିଯିବା। ଆଉ ଆମର୍ କାମଟା ବି ଆସାନ ହେବା। ତ ଫ୍ରେଣ୍ଡ ମାନେ, ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଏତ୍‌କିରେ ରହେଲି।